ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome back to my YouTube channel Roshan Vlogs. ତ ବହୁତ ଦିନ ହେଇଗଲାନ ମୁଇଁ ବ୍ଲଗ ବନେଇ ନି ପାରବାର୍, କାଏଁ ଯେ କି ମୁଇଁ ସୁଟିଂ ପଲେଇ ଯାଇଥିଲି, ତ ସେଥିର୍ ଲାଗି। ତ ଆଜକା ମୁଇଁ ଘରେ ଅଛେଁ, ତ ଆଜକା ଆମେ ବ୍ଲଗ ବନାମା। ଆଉ ମଧୁ କାଁ କରୁଛେ, ଚଲ ମୁଇଁ ତମକୁ ଦେଖଉଛେଁ। ମଧୁ, କାଁ କରୁଛୁ? ଗୁଲି ସିଝାବୁ? ହେଁ, କେତେ ଗୁଲି ଅଛେ ନା? ହେତି ବି ଅଛେ କି ଡବାତି? ଦେଖା। ଓ, ଗୁହାର ଗୁଲି ଅଛେ ନା? ଏଟା କେନ୍ତା କରବୁ ମଧୁ? ସିଝାବୁ ଏଖେନ୍? ହଁ। ଏଟା ମଧୁ ନଉଛେ ଏଟା ଆମର୍ ରନ୍ଧା ଘରକେ, ଆଉ ରନ୍ଧା ଘର୍ ନେ ସିଝାବା। ଆଉ ଏଟା ଦେଖ, ଏଟା କେନ୍ତା ସିଝଉଛେ ଏଟା। ଏଟା ହେତି ନ ପାନି ଦେଇ ଦେଇଛୁ କେଁ? ଓ, ଟିକେ ବାଗିର୍। ଜୁଇ ନି ଜଲବା କେଁ ମଧୁ? ଦେଖ ତ, କୁହୁଲୁଛି ଦେଖ କେତେ। ଜଲୁଛି ଭିତରେ ଭିତରେ। ଓ, ଭିତରେ ଭିତରେ ଜଲୁଛେ କେଁ? ହଁ। ବାହାର ଆଡ଼େ କୁହୁଲୁଛେ। ଏତ୍କି ଗୁଲି ସିଝାବୁ କି ସବୁ କି ସିଝେଇ ଦେବୁ ମଧୁ? ଏତ୍କି। ଏତ୍କି? ଆଉ ବାକିଟା କେନ୍ତା କରବୁ? ପଛେ ସିଝାବୁ କି? କାଲ୍ ସିଝାବୁ? ହଁ। ଏତ୍କି ଏକଲା ହିଟେ ପାରବି କେଁ? କେତେ ଅଛେ ଦେଖ ତ। ଗୁହାର ଅଛେ ନେ? ହିଟେ ଲାଗବ। ହିଟେ ଲାଗବି? ହଇ। କାଁ କରବୁ ମଧୁ, ଏତେ ଖୁରିକିନା ବହରଉଛୁ ଯେ? ମାଜବି। ମାଜବୁ? ଆଉ ତୋର ଗୁଲି ସିଝି ଗଲା ଭାଲ୍? ନିହା ସିଝେଇ ଦେଇଛେ। ନିହା ସିଝେଇ ଦେଇଛୁ? ହଁ, ତ ଏଇଟା ମଧୁ ଏଠାନେ ଖୁରିକିନା ମାଜବା, ଆଉ ଗୁଲିକେ ସିଝେଇ ଦେଇଛେ ପରେ। ଖୁରିକିନା ମାଜବୁ ପରେ ମଧୁ, କାଇଛେ ପାଏନ୍ କେତେ ଆନଛୁ ଏଇଟା? ହେତ୍କି ପାଏନ୍ ଥି ହେଇଯିବା ଭାଲ୍? ଘରକେ ଗଲେ ଧୁଇବି। ଫିର୍ ଘରକେ ଗଲେ ଧୁଇବୁ? ଘରେ ଧୁଇବି ଥରେ। ଓହୋ। ଏକାଟା ମଧୁ ଏଇଟା ମରା ଫରା ଦିଖସି ଯେ ଏଇଟା? ଏଇଟା ପିଠା ମୁଁ ପୁଡ଼ୁଥିଲି ତ। ଓ, ପିଠା ପୁଡ଼େଇଥିଲୁ କେଁ? ଏ ମଧୁ, ତୋର ଗୁଲି ଦେଖ ତ କେନ୍ତା ପନରା ପନରା ହେଇଯାଉଛେ ଯେ। ହେଁ? ଡବକୁଛେ ବେଲେ ନି ହେବା କେ। ଡବକଲେ ଏନ୍ତା ପନରା ହେଇସି ଭାଲ୍? ହେଁ? ନି ହେବା କେ, ଏଇଟା ତାର ଭିତରେ ମଇଲା ଗଲା। ମଇଲା ଗଲା? ଯେ ତ ପନରା ପନରା ମଇଲା ଥିସି ଭାଲ୍? ହେଁ? କାଦୋ ଗୁରା କେନ୍ତା ଥିବା? ଓ, କାଦୋ ଗୁରା ହେଟା ନେ? ଦେଖ, ଏଇଟା ଗୁଲି ଗୁରା କେନ୍ତା ଏଟା ମଧୁ ଘାଣ୍ଟୁଛେ। ଆଉ କିଏ କିଏ ଏନ୍ତା ଗୁଲି ଖାଇଛ, କମେଣ୍ଟ କରି କହେବ, କାହାର କାହାର ଫେଭରେଟ୍ ଏନ୍ତା ଗୁଲିଟା। ମଧୁ, କାଁ ହେଲା, ଗଦି ଯାଉଛେ କେଁ? ଗଦିବା କାଏଁ, ଖରା ଥି, ଖରା ତ ଖରା ଝୁରବା, ସେନୁ ଇନେ ଜୁଏ ବି ଝୁରୁଛେ ବୋଲେ। ଜୁଏ ବି ଝୁରୁଛେ ନେ? ମଧୁ, ତୁମର ଯେନ୍ତା ଗୁଲି ମିଲୁଥିଲା କି? ମିଲୁଥିଲା। କେନେ ମିଲୁଥିଲା? କେନେ? ଏ ଜୋରଗଡ଼ା କେ। ଜୋରଗଡ଼ା କେ? କିଏ ଯାଉଥିଲା ଏନ୍ତାଟା ନେଇ କାଜି? ନି ମିଲେ ଆନସନ୍। ମଧୁ, କାଁ କାଟୁଛୁ? ପିଆଜ ପତର। ପିଆଜ ପତର କାଟବୁ? ଓହୋ, ଆଉ କାଁ କାଣା ଦେସନ୍ ହେଥି ଗୁଲିଥି ମଧୁ? ହଲ୍ଦି ମସଲା? ହଲ୍ଦି ମସଲା। ଓହୋ, ଗୁଟାଟା ଦେବୁ କି ବଟଲାଟା ଦେବୁ? ଏଟା ନି ନ। ହଁ, ପକେଟ୍ ବାଲା କହୁଛେ। ହଁ ତ, ପକେଟ୍ ବାଲା ମସଲା, ମିଟ୍ ମସଲା, ଗରମ ମସଲା, ଗୁଟେ ଗୁଟେ ଆନି ଆବି। ଆନି ଆବି? ଏଇ ଏଟା କାଟବୁ ଆଉ ତେନୁ କାଁ କାଁ କରବୁ ମଧୁ? ଏଟା ସିଝୁଛେ ଏଟା ବୋଲେ ଏଟାକେ କାଟି କୁଟାସି କହୁଛେ। ହଁ, ହଁ। ହଇ। କାଟି କରି ରଖିଥିସି। ମୁଇଁ ନା ତ କରବି କୁହ, କିଏ କରିଦେବ? ହଇ ତ, କାଟି ପକା ହେନ୍ତା ହେଲେ ନା। ତମେ ତୁମେ କରିଦେବ? ମୁଇଁ ତ ନାଇଁ ଜାନେ ଗା କାଟି କାଜି, ନହେଲେ କାଟି ଦେତି। କାଟି କି ନି, ରାନ୍ଧି କହୁଛେଁ। ମୁଇଁ କେବେ ନି ରାନ୍ଧେ ହେନ୍ତା ଗୁଲି କେରା। ରାନ୍ଧିଥିବ। ନି ରାନ୍ଧି। ମଧୁ, କାଟି ସାରିଦେଲୁ କେଁ? ହେଁ। ଆଉ କାଣା କାଟବୁ କି ଏତ୍କି ନ? ହେଲା ତ। ହେଇଗଲା? ଆଉ କିଛି ନାଇଁ ଏତ୍କି ଥି? ଆଉ କାଣା ଦେସନ୍? ନି ଜାନି ଆଉ କାଣା ଦେସନ୍ ଯେ, ରାନ୍ଧିଥିଲେ ତ କେବେ ଜାନବୁ କହ। ସେ ଇଏ ବା ନି ଦିଅନ୍ତେ କହୁଛେଁ, ଲେସୁନ୍ ଲୁସାନ୍, ଅଦା ଉଦି, କାଁ କାଣା ମାନେ। ଚିକେନ୍ ମଟନ୍ ଥି ଦେସନ୍ କେନେ? ଲେସୁନ୍ ଅଦା ଦେସନ୍ ଯେ ତମକେ କହିଲି ବିଲେଇମୁଣ୍ଡା ବଜାର ଯିମା ଚଲ କହିକି। ଗଲ ଘରେ ନି ନ କିଛି ଆଉ। ଖରା କରୁଛେ ଦେଖୁଛୁ କେତେ, ଆଉ କାଣା ବଜାର ଯିବୁ? ସୁଟିଂ ନୁ ହେଟା ତ ଆଇଥିଲି, ଥକି ଯାଇଥିଲି ଆଉ। ଖରା କରୁଛେ କହି ଖାନା ପିନା ଛାଡ଼ି ଦେମା? ଖାନା ପିନା ନି ଛାଡୁ ଗା, ଲେକିନ୍ କାଁ କରବୁ କହ, ସୁଟିଂ ନୁ ଆଇଲି ହେଟା ଥକି ଯାଇଥିଲି। ବୋଲେ ଖରା ଥି ଫିନ୍ ଯା କହିଲେ କେନ୍ତା ଲାଗ୍ବା କହ ତ? ବୋଲେ ଯେନ୍ତା ସେନ୍ତା ରାନ୍ଧି ଦେମା। ଯେନ୍ତା ସେନ୍ତା ରାନ୍ଧି ଦେବୁ। ହେଲେ ବି ଭଲ୍ ରାନ୍ଧବୁ ଗା, ତୁଇ ଭଲ୍ ରାନ୍ଧସୁ ତୁଇ। ହେଇଗଲାନ କି ମଧୁ? ହେଲାନ। ହେଇଗଲାନ? ଓହୋ, ତ ଏଇଟା ହେଇଗଲାନ ପୁରା ଏଇଟା। ଦେଖ ଏଇଟା କେନ୍ତା ଦିଖୁଛେ ଏଇଟା। ସିଝିଗଲା ମଧୁ ନେ? ଅଧିକା ସିଝିଛି କି କେନ୍ତା ଏଇଟା? ବେଶୀ ବେଲ୍ ନି ଲାଗେ। ଓହୋ, ପୁରା ଏଇଟା ଉତରାମା? ଉତରାମା। ବାର୍ଦି ନି ଯିମେ। ବାର୍ଦି? ହଁ, ହେ ଆଡ଼େ ଉତରାମା, ଥଣ୍ଡା ଥଣ୍ଡା। ଘରେ କେନେ ଗୋହଟି ଯୋଉ ଗଲା। ହଇ ଚଲ ହେ, ଫୁଲ୍ ଗଛ ତଲେ ନେ। ହେଇଗଲା କେଁ ମଧୁ ଏଇଟା? ହେଁ, କେନ୍ତା ଦିଖୁଛେ ଦେଖ ତ। ଦେଖ। ଓ, ଏନ୍ତା ଦିଖୁଛେ ନେ। ବଢ଼ିଆ। ଦେଖ, ବଢ଼ିଆ ଦିଖୁଛେ ପୁରା ନେ। ଏଇଟା ଏଖେନ୍ ହିଟେ ଲାଗ୍ବା ନେ। ଚଲ୍ ତ ହିଟାମା ନେ। ଚଲ ବାର୍ଦି। ବାର୍ଦି ଯିମା ନେ। ହିଟାମା ମଧୁ। ଇନେ ହିଟାମା। ଇନେ ମଢ଼ା, ଏଇ ଛୁଆରା ଥି କେନେ? କି କେନେ ମଢ଼ାବୁ? ହେ ନା ମଢ଼ଉଛୁ ଭେଲ୍। ଇନେ ଛୁଆରା ଥି ମଢ଼େଇ କହୁଥିଲି। ପାଏନ୍ ପକେଇ ଦଉଛୁ। ହଁ, ପକା ତ ନେ। ଫିନ୍ କାଁ ହେଲା ଯେ ପାଏନ୍ ଦଉଛୁ ମଧୁ ଏଥି? ଥଣ୍ଡା ଲାଗ୍ବା କହିବା। ଥଣ୍ଡା ଲାଗ୍ବା କହିକିରି। ଶୀତଲ ଅଛୁ କେଁ? ଦି ତିନି ଥର ପକାଲୁ ନ। ହେଁ। ଏଖେନ୍ ଟିକେ ଥଣ୍ଡା ହେଲା। ଏଖେନ୍ ଥଣ୍ଡା ହେଲା। କାଇଁ ଯେ ଦେଖ ତ। ହେଲା ଥଣ୍ଡା ଟିକେ। ବରା ତ ଦି ଚାରିଟା କେନ୍ତା ଦିଖୁଛେ ଯେ। ଏ ଦେଖ। ହଇ ତ ନେ। ଖତରା ଦିଖୁଥିଲା କି ନେ? ଶୀତଲା ବେଲେ ଚଲ ହେଟା ନେ, ପରାମା ଚଲ। ତ ଏଟା ଘୁଲି ହିଟଉଛେ ମଧୁ, ଦେଖ ଏଟା କେନ୍ତା ହିଟଉଛେ ଯେ ନେ ମଧୁ। କେନ୍ତା ହିଟଉଛୁ ଏଟା? ହେଁ, ଘିର୍ ଘିର୍ ହିଟି ପକାସୁ କେଁ ମଧୁ ତୁଇ? ଆଗରୁ ଜାନଛୁ କେନ୍ତାଟା? ହେଁ। ହେଥିର୍ ଲାଗି ଏନ୍ତା ଘିର୍ ଘିର୍ ହେଟେ ପକଉଛୁ କହ। ତୁମେ ନି ଜାନ? ମୁଇଁ ନି ଜାନେ ଗା, ମୁଇଁ କେବେ କରିଥିଲେ ତ ଜାନବୁ ଏନ୍ତାଟା। ତୁମେ ତ ବେଲ୍ ବୁଡ଼େଇ ଦେବ ଏନ୍ତାଟା ଘିର୍ ଘିର୍ କରି। ପୁରା ବେଲ୍ ବୁଡ଼ି ଯିବା। ତ ଘିର୍ ଘିର୍ କରି ପକଉଛୁ, ଗ୍ୟାସ୍ ରେ ଦେବୁ ବଗି ଲାଗୁଛେ। ତୁଇ ଏକଲା କରି ପକା ମଧୁ ଏନ୍ତା ଥିନେ। ନି, ନି, ନି ହୁଏ। ମୁଇଁ ଏନ୍ତା ଜଲଦି କରି ନି ପାରେ ତୋର୍ ବାଗିର୍। ହଁ ଯେ, କିଛି ତ ନି ରାନ୍ଧି, ଏକଲା ଏଇଟା କେତେ ବେଲା କରି କରିବି। ତୁଇ ଭଲ୍ କରୁଛୁ ରେ। ସତେ। ଯାଇଛେ ଦେଖା। ଆଉଥରେ ଦେଖା ତ। ଦେଖା, ପାଖକୁ ଟିକେ ଆନ ତ। ଓ, ହେନ୍ତା ଥିସି ନେ। ହଁ। ତ ଏଇଟା ଦେଖ ମଧୁ, ଏଇଟା ଅଧା ହିଟେ ଛାଡ଼ିଦେଲାନ। ଆଉ ଏଇଟା ଦେଖ, ଏଇଟା ମଢ଼େଇଛେ ଅଧା। ଆଉ ଇଆଡ଼େ ଦେଖ, ଏଇଟା ଅଧା ଏଇଟା ବୋହରେ କରି ମଢ଼େଇଛେ, ଏଇଟା କେନ୍ତା ଦିଖୁଛେ। ଆଉ ପୁରା ବହୁତଟେ ଅଛେ ନ, ଦେଖ ଏଇଟା। ପୁରା କେତେ ବେଲ୍ ଲାଗ୍ବା ଯେ କିଏ ଜାନ। କେତେ ବେଲ୍ ଲାଗ୍ବା ମଧୁ ଏଇଟା ସବୁ ହିଟାବାର୍ ଲାଗି? ଏକଲା ହିଟାବି ବେଲେ ବେଲ୍ ଲାଗ୍ବା। ଏକଲା ହିଟାବୁ ବେଲେ ବେଲ୍ ଲାଗ୍ବା। ହଁ, ହିଟୋ ଥା, ଥକି ଗଲେ ମୁଇଁ ହିଟେ ଲାଗି ପଛେ ନେ। ଥକି ଗଲେ ହିଟେ ଲାଗବ। ଆଉ? ଏଖେନ୍ ହିଟେ ଲାଗବ। ତୁଇ ଜଲଦି ଜଲଦି ହିଟଉଛୁ ନୁ, ମୁଇଁ ହେନ୍ତା ନି ପାରେ। ଏଖେନ୍ ଏଟା ମୁଇଁ ଦୁକାନ ଯାଉଛେଁ, ଆଉ ମସଲା ମୁସଲି ଆନବି ଦୁକାନ ନୁକା। ମୁଇଁ ଦୁକାନ କେ ପଲେଇ ଆଇଛେଁ ଏଟା ସାମାନ ଆନବାର୍ ଲାଗି। ଆଉ ଏଟା ମୁଇଁ ଦେଖି ପାରୁଥିବ ମସଲା ମୁସଲି ଏଟା ସବୁ ଘିନୁଛେଁ, ଆଉ ଏଟା ଥଣ୍ଡା ଗୁଟେ ବି ଘିନିଛେଁ। ଆଉ ଏଖେନ୍ ମୁଇଁ ଥଣ୍ଡା ପିଇ ପୁଆ କରି ଯିବି ଏଖେନ୍। ମଧୁ, ମୁଇଁ ଦୁକାନ ନୁ ପଲେଇ ଆସଲି, ତୁଇ ସାରିଦେଲୁ ଏଟା? ହେଁ? ଓ, ଏଟା ଯେତେ ସାରିଦେଲା ମଧୁ, ଦେଖ, କେନ୍ତା ଏଟା ବାହାରିଛେ ଏଟା। ଆଉ ଏଖେନ୍ କାଁ କରୁଛୁ ଏଠି? ଧୁଇବୁ? ଓହୋ। ତ ଏଟା ମଧୁ ଏଖେନ୍ ଏଟା ଧୁଇବା ନେ ମଧୁ। ଦେଖ ଏଟା କେନ୍ତା ଦିଶୁଛେ ଏଟା ପୁରା ଯେତେ ବାହାରି ଗଲା ନେ ମଧୁ। ଆଉ ଅଛେ କି ମଧୁ? ଯେତେ ସାରିଦେଲୁ ଏଟା? ଯେତେ ସାରିଦେଲୁ। ଯେତେ ସାରିଦେଲୁ? ଏକଲା ଏତ୍କି ଇଏ କରିଛେଁ ଦେଖ। ଏକଲା ଏତ୍କି କରିଛୁ? ତମେ ତ ହିଟେଇ ନି। ମୁଇଁ ତ ପଲାଲି ଦୁକାନ ବେଲେ କେନେ ହିଟାବି କହ? ପାଏନ୍ ଆନବ ଜାନି ରଖୁଛି। ପାଏନ୍ ନଥେ କାଜେ ଏଟା? ହଁ, ଦେ, ସରିଗଲା। ସରିଗଲା ପାଏନ୍? ଓହୋ। ଆନମା, ଏଟା ରାତି ନେ ନ ତୁଇ? ନେ। ଆନବ ବେଲେ ଗା, ନି ବନବାର। କେନ୍ତା ନି ବନବାର? ଦୁଇ ହାତରେ। ଦୁଇ ହାତରେ ତୁଇ? ଓହୋ। ହଇ। ଧୁ, ପାଏନ୍ ଆନି ଆଲି। ଆଦେ, ଏତ୍କି ପାଏନ୍ ହେବା କି ଏତ୍କିଟା? ଏତ୍କିଟା ହେବା କି କହୁଛେଁ? ରୁକବି? ଓହୋ। ଟିକେ ଟିକେ ରୁକି ଲାଗ୍ବା। ଓହୋ। ତ ଏଇଟା ମୁଇଁ ପାଏନ୍ ରୁକୁଛେଁ, ଦେଖ। ଆଉ କେତେ ଉପରୁ ରୁକବି କହ? ଏ ବେଟା, ଏଟା କେନ୍ତା ବାହାରୁଛେ କାଜି ଏଟା? ମଇଲା ଲାଗରା। ଏଟା କେନ୍ତା କାତି ବାଗିର୍ ବାହାରୁଛେ ଏଟା? ହେଁ? ହେନ୍ତା ବାହାରସି କେଁ? ଓହୋ। ନି ଦେଖି। ହଁ, ସତେ। ଖାଇଛେଁ ଲେକିନ୍ ଯେ ନି ଦେଖି। ଆରେ ପଲେଇ ଗଲା, ଦେଖା ଦେ। ହଇ ତ। ଦେଖ ବୋହରା। ହେଦିନୁ ଆନ୍। ଏଟା କେତେ ରେତୁଛେ ମଧୁ ଇଟା, ନିହା ହୁଏ ନା ହେଲେ ବି। କେତେ ଖନ୍ ହେବା ମଧୁ ଇଟା? ବାହାରେ ବାହାରୁଛେ ନନେ। ଏଖେନ୍ ତ ପୁରା ଟିକେ ବାଗିର୍ ହେଇଗଲା, ଦେଖ ନା। ଆଦେ ପାଏନ୍ ରୁକୁଛେଁ। ଆଉ ଟିକେ ହେଇଯିବା। ହଁ, ସେଟା ପାଏନ୍ ଟିକେ ଟିକେ ରୁକୁଛେଁ। ଆଉ କେତେ ମଇଲା ବାହାରୁଛେ ଦେଖ ଇଟା। ବାହାରୁଛେ ନନେ। ଆଉ ନାଇଁ ଲାଗ୍ବା। ହେଇଗଲା ନା କି ମଧୁ? ନିହା ହୁଏ। ଆଉ ଧୁଇ ଲାଗ୍ବା କି? ଆଉ ଧୁଇ ଲାଗ୍ବା କହ। ମୁଇଁ ସଫା ହେଇଗଲା କେଁ କହୁଥିଲି, ଏଖେ ଟିକେ ହେଲା ରେ, ଦେଖ ତ। ରାନ୍ଧି ଦେଲେ ତ କିଏ ଜାନେ କେତେ ହେବା ଯେ। ନେ? ଚୁକନେ ହେବା କି ନି ହଏ? ଚୁକନେ ବି ନି ହେବା କେ ଲାଗୁଛେ। ଅଧା ଚିକେନ ଫାଇନ ହେଲେ ହେବା। ନେ? ହଁ। ଟିକେ ବାଗିର୍ ହେଇଗଲା, କେତେ ଦେଖୁଥିଲା ନା? ଯେ ହିଟେ ତ ପକାଲୁ ଏକଲା। ନେ। ହେଇଗଲା କାଁ ମଧୁ ଇଟା? ହେଇଗଲା କାଁ? ତାଲି ଦଉଛୁ ଯେ? ଆଉ ଥରେ ଧୁଇ ଲାଗ୍ବା? ଘରେ ଥରେ ଧୁଇ ଲାଗୁଛେ କହ ହେନ୍ତା ହେଲେ ନା। ବାଲ୍ ବି ଖାଇଥିସନ୍ କାଜି ନାଇଁ? ହଁ, ଧୁଇ ଦବୁ ତ ଆଉ ଥରେ। ହେତ୍କି ମେହନତ କରିଥିବି, ଆଉ ବାଲ୍ ବାଲ୍ ଲାଗଲେ ମୁହଁକେ ବାଧି ଯିବା। ହେଇ ତ ନାଇଁ। ଏଟା ଆଉ ଥରେ ଧୁଉଛେ ମଧୁ ଇଟା, ଆଉ ଭଲସେ କରି ଧୁଉଛେ ଇଟା। ଦେଖ ଇଟା କେନ୍ତା ଧୁଉଛେ ଇଟା। ଟିକେ ବାଗିର୍ ହେଇଗଲା, ଫିର୍ ନି ଘାଏ କେନ୍, ହେତେ ଧୁଇ ଦେଲା ବେଲେ ନାଇଁ ମଧୁ। ଦେଖ, ଏଖେନ୍ କେତେ ସଫା ଦିଖୁଛେ ନା? କାଇଛେ? ଦେଖା। ଦେଖ। ହଇ ତ ନାଇଁ। କେତେ ସଫା ଦିଖୁଛେ। ହଁ, ଚଲ୍ ଦେ, ଥାଲି ଥି ଦେ। ଏଖେନ୍ ରାନ୍ଧମା, ଭୋକ୍ ଲାଗଲା ନ ନାଇଁ? ଲେଲ୍ କେ ଥୋଲେ ଖେଲା ଗଲାନ। ଗୁହାରେ ଗା 12:30 ହେଇଗଲାନ ବୋଲେ କମ୍ ଏଖେନ୍। ଖରା ମାସର ଦିନ ଏଖେନ୍ ବି କହ। ନାଇଁ। ଚଲ୍ ଦେ। ପିଠା ଖାଇଥିଲି ଯେ ଟିକେ ରଚେ ବାଚିଛେ। ହେଁ। ନାହେଲେ ତ ଆଉ କହ। ଚଲ୍ ଦେ, ହେତି ଦେ, ହେଇଗଲା ଏଟା। କେତେ ରଖିଦବୁ ଆଉ ଏଟା? ତୁମେ ରାନ୍ଧବ କେଁ? ତୁଇ ରାନ୍ଧବୁ, ତୁଇ ଭଲ୍ ଜାନସୁ। ମୁଇଁ ଏନ୍ତାଟା କେବେ ନାଇଁ ରାନ୍ଧେନ। ନାଇଁ। କାଁ କହୁଛୁ? ତ ଏଇଟା ଫିନ୍ ଥାଲି ଥି ଦେଇଦେଲା, ଦେଖ, ଏଖେନ୍ ପୁରା କେନ୍ତା ଦିଖୁଛେ, ପୁରା ବଢ଼ିଆ ଦିଖୁଛେ। ଆଉ ଏଖେନ୍ ରାନ୍ଧବା ମଧୁ, କେନ୍ତା କେନ୍ତା ରାନ୍ଧବା ଯେ ଦେଖମା ଚାଲ। ତ ଏଟା ମସଲା ଗୁରାକେ ବହରେଇ ଦେଲା ମଧୁ, ଦେଖ ଏଇଟା। ସବୁ ମସଲା ଦେଇଛୁ ମଧୁ? ହଁ, ଆଉ ଏଇଦିକେ ଦେଖ ଅଛି ଏଇଟା ଘୁଲିଟା, ଆଉ ଏଇଟା କରେଇ କୁରା ତପଉଛେ ଏଇଟା, ଆଉ ଇଆଡ଼େ କାଟିଛେ ଦେଖ ଏଇଟା ପିଆଜ ଆଉ ପାତଲ। ଏଇଟା ତେଲ ଦଉଛେ ଦେଖ ଏଇଟା, ଆଉ ଏଇଟା ସରସୋ ତେଲ, ଏଇଟା ଦେଖ ଏଇଟା ସରସୋ ତେଲ ଦଉଛେ। ଦେଖ ଏଇଟା ତେଲ ଗରମ ହେଇଗଲା, ଆଉ ଏଥିକେ ପିଆଜ ଦଉଛେ ଦେଖ ଏଇଟା, ଆଉ ଆଉ କାଁ କାଁ ମସଲା ମାନେ ଦେବା। ତ ପିଆଜ ଦେଇଦେଲା ଦେଖ, ଏତ୍କି ଦେବୁ କି? ହଁ, ଏଇଟା ପିଆଜ ଦେଇଦେଲା, ଏଇଟା ଘାଣ୍ଟୁଛେ ଦେଖ ଏଇଟା। ଏଟା ପିଆଜ ବି ଏଇଟା ହେଇଗଲା, ଆଉ ଏଇଟା ଦେଇଦେଲା ଏଖେନ୍ ପାତଲ ଏଇଟା ଦେଖ, ଚାର ଇଞ୍ଚି ପାତଲ ଦେଇଛେ ଏଇଟା, ଆଉ ଏଇଟା ଘାଣ୍ଟୁଛେ, ଆଉ ତାନୁକା କେନ୍ତା କେନ୍ତା ରାନ୍ଧବା ଦେଖମା। ଏଟା ମସଲା ଦଉଛେ ଏଇଟା, ଯେନ୍ ଘରେ ଥିଲା ପକେଟ୍ ବାଲା ମସଲା ଏଇଟାକେ, ଆଉ ଏଥି ଏଖେନ୍ ନୁନ୍ ଦେଇ ଦଉଛେ ଏଇଟା ଦେଖ, ଏତ୍କି ନୁନ୍ ଦଉଛେ କି? ତ ଏଇଟା ଘାଣ୍ଟି ଦଉଛେ ଏଖେନ୍ ଦେଖ ଏଇଟା। ଏଇଟା ମସଲା ହେଇଗଲା, ଆଉ ଏଇଟା ଗେଣାକେ ଦେଇ ଦଉଛେ ଏଇଟା। ଗେଣା କହେସନ୍ ଘୁଲି ମଧୁ? ଘୁଲି ନା, ଭୁଲି ଯାଇଛେଁ ତାର୍ ନାଁ କି। ତ ଏଇଟା ଘୁଲିକେ ଦେଇ ଦେଇଛେ ଏଇଟା, ଆଉ ଏଇଟା ଭାଜି ଦେଖ ଏଇଟା କେନ୍ତା ପୁରା ମସ୍ତ ଦିଶୁଛେ ଏଖେନ୍ ଦେଖ ଘୁଲିଟା। ପୁରା ସବୁ ମାଲ୍ ମସଲା କରି ଏଖେନ୍ ଏଇଟା ଭେଦୁଛେ ସବୁ ଦେଇ ବୋଲେ। ଏହା ଭେଦନ ନା, ଭେଦୁଛେ ଏଇଟା। ଭେଦୁଛେ ଏଇଟା ଦେଖ କେନ୍ତା ବନୁଛେ ଏଇଟା। ହାଲକା ହାଲକା ଟିକେ ଟିକେ ଝୋଲ୍ ବନବା କି ପୁରା ଭଜା ବନବା ମଧୁ? ଟିକେ ଟିକେ ଝୋଲ୍ ବନବା ନା? ହଁ। ହେଲାନ କି ମଧୁ ଏଇଟା? ହେଇଗଲା ନା ନାଇଁ? ପାଏନ୍ ଦେବୁ ଏଖେନ୍? ହଁ। ଏଇଟା ହେଇଗଲା ଦେଖ, ଏଇଟା କେନ୍ତା ଦିଶୁଛେ। ଆଉ ଏଥି ପାଏନ୍ ଟିକେ ଦଉଛେ ମଧୁ ଏଇଟା। କେତେ ଦଉଛେ ମଧୁ? ଏତ୍କି? ହଁ, ତ ଏଇଟା ଏତ୍କି ଦେଇଛେ। ଆଉ ଟିକେ ଦେବୁ କେଁ? ହଁ, ତ ଆଉ ଟିକେ ପାଏନ୍ ଦେବା ପରେ ଏଇଟା। ଆଉ ତାନୁ ଦେଖମା କେନ୍ତା ଦିଶୁଛେ ଏଇଟା। ତ ଏନ୍ତା ଦିଶୁଛେ ଦେଖ ଏଇଟା। ତ ଏଇଟା ହେଇଗଲାନ ଦେଖ, ଆଉ ଏନ୍ତା ଦିଶୁଛେ ଏଇଟା, ଦେଖ କେନ୍ତା ଦିଶୁଛେ ଏଇଟା ଘୁଲିଟା। ଆଉ ଏଖେନ୍ ଏଇଟା ଉତରାବା ମଧୁ, ଚଲ ମଧୁ ଉତରା, କାଇଛେ କପଡ଼ା ସେ ପଛଆଡ଼େ ଅଛେ ଦେଖ। ଦେଖ ଏଇଟା ଉତରାବା ଏଖେନ୍ ଏଇଟା ଘୁଲିକେ, ଆଉ ତାନୁ ଦେଖମା କେନ୍ତା ଦିଶୁଛେ ଯେ। ଏନି ଆଉ ଟିକେ ଦେଖ ଏଇଟା କେନ୍ତା ଦିଶୁଛେ ଘୁଲି ଏଇଟା, ପୁରା କେତନା କେତନ ଥିଲା ଦେଖ, ପୁରା ଟିକେ ବାଗିର ହେଇଗଲା ଏଖେନ୍। ଏଇଟା ମଧୁ ବାଢୁଛେ ଦେଖ ଏଇଟା, ଯେତେ ଏଇଟା ତିନିଟା ଚାରିଟା ଗିନା, କେତେଟା ଗିନା ମଢ଼େଇଛୁ ମଧୁ? ପାଞ୍ଚଟା ନେ। ଏଖେନ୍ ମୁଇଁ ଖାଇବାର୍ ଲାଗି ବସି ଯାଇଛେଁ, ଆଉ ଏଇଟା ପଲେଇ ଆସିଲା ଦେଖ, ଏଇଟା ଘୁଲି ଆଉ ଏଇଟା ପଖାଲ, ଆଉ ପଖାଲ ସାଙ୍ଗେ ଖାଇମା ଏଖେନ୍ ଆମେ ଘୁଲି। ତ ଏଖେନ୍ ମୁଇଁ ଖାଇ ଖୁଆ କରି ସାରିଦେଲି। ତ ଭିଡିଓଟା ଏତ୍କି ହିଁ ଥିଲା। ଯଦି ଭିଡିଓ ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଜୟ ଜଗନ୍ନାଥ, ଜୟ ମା ସମଲେଇ।